Welcome to guys, ସ୍ୱାଗତ କରୁଛେଁ ମୋର୍ ନୂଆ ବ୍ଲଗରେ। ଆଜି ହେଲା ଆମେ କ୍ରିକେଟ ଖେଲ୍ ଟିକେ ଦେଖି ଯିମା। ଇ ପାଖେ ରେଙ୍ଗାଲପାଲି ପାଖେ କ୍ରିକେଟ ଖେଲ୍ ହଉଛେ। ଫାଇନାଲ ତ ନି ସେ ବଲନୁ ଯେ ଆଜି ଭଲ୍ ଭଲ୍ ଟିମ୍ ଖେଲବେ, ବେଲେ କଲମପୁର ଆର୍ ନୂଆଗଡ଼ା ଖେଲବେ। ତ ଆମେ ଖେଲ୍ ଟିକେ ଦେଖି ଯିମା। ଘରେ ବସି ବସି ବୋର୍ ଲାଗୁଛେ, ଘରେ ଫ୍ୟାନ୍ ନାଇଁ କି କ୍ୟାଟା ନାଇଁ। ତ ଆମେ ଯିମା। ଚଣା, ଭାଇ, ଚଣା ଥିଲା ଯେ କି ମାଖି? ତ ଭିତରେ ଅଛେ, ଚଣା ଟିକେ ଧରିକି ଯିମା। କାଁ ଆଜି କି ପଇସା ପତର ତ ନାଇଁ ଦୁକାନ ନେ, ଆର୍ କାଣା ଘିନମା ତା। ବାକି ମୁଗଫଲି ଛନା ଅଛେ, ଇଟା ଗାଁଜି କରି ଆନଲା ଟା ଆମ୍ମା। ତ ଇଟାକେ ଧରିକରି ଇଟା ଟିକେ ମୁନା ନେ ପକେଟ ନେ ପୁନ୍ କରି। ତ ଗାଇସ୍, ଇ ପାଖେ ମୋର୍ ଚନା ଚୁନି ପୁନା ପୁନି ହେଇଯାଇଛେ, ଇଟାକେ ମୁଗଫଲି ନି ବଲନ୍ତେ, ମୁଗଫଲି ବାଲା ଆମ ଶୁଭ ହସୁଛି। କେଟା ପସନ୍ଦ ଭାଇ ଇଟାକେ? ଚନାଲିଆ ଦଉଥିବା, ଚନାଲିଆ। ତ ଦେ ପ୍ୟାକେଟ ଫୁଲ୍ ହେଇଯାଇଛେ, ଏଟାକେ ଯି କରି ପାଖେ ଖାମା। ତ ଆମେ ବି ଯିମା। ଖରା ବି ଖୁବ୍ ଦଉଛେ ଟିକେ। 4 ବାଜଲା ନା ଦଉଛ, 4:30 ପରା ନି, 4:05 ହେଇଛେ। ଖରା କେନ୍ତା ଦଉଛେ ଦେଖ। ଉଠେ ବେ। ଦେଖୁଥିବେ କେନ୍ତା ଖରା ଦଉଛେ। ତ ଆମେ ପାଖେ ଟିକେ ଯାଇକରି ତମକେ ଦେଖୁଛେଁ। ଥିବେ ବାକି ତପନ ଦୁକାନ ଅଛେ, ଆମର୍ ସାଙ୍ଗର ଦୁକାନ। ଆମେ ଏଟା ଚନାଲିଆ ମୁଇଁ ମୁନାନ ଧରିଥିଲି ଯେ ବେଲେ ଝାଲ ଫୁଟୁଛେ କେନ୍ତା, ଭଲ୍ ନାଇଁ ଲାଗ୍ବା। ଜରି ମାଗଲି ତାକେ। ତ ଇ ମୁଁହକେ ଟିକେ ଆଡ଼ କରୁଛେ, ଦେଖବ ତାକେ। ଯା କନିଆ ଟିକେ। क्या बोला तूने? ହଁ, ନି କାଟବା, ନି କାଟବା, ଦେଖ। ତାର୍ ଫୋନ୍‌କେ ଦେଖ, ତାର୍ ମୁଁହ ଦେଖେଇ ଦିସି। ଦେଖ, ଏଟା ସିଏ ତପନ ଏଟା। ହେତି ନି ଦେଖେଇଲେ କେଁ ହେଲା, ଇଥି ଦେଖେଇ ହବ ନା। ତ ଆମେ ଏବେ ଖେଇ ଖୁଆ କରି ଏବାକେ ଯିମା, ଇଟା ଦୂରେ ଦି କରି ଏବାକେ ଯିମା। ଏବେ ଗାଡ଼ି ନେ ଯାଉଛୁ। ତ ଆମର୍ ଗାଁ ଡୁବୁର। ଗଲେ ତମକେ ଦେଖୁଛେଁ। ଗାଡ଼ିକେ ପାଖେ ରଖିଦେଇଛ ନା? ମୁଇଁ ଯିବି, ଯିବି। ଏବାକେ ତ ଥୋ ନା। ଆରାମ ତ ନାଇଁ ହେବାର। ଆରାମ ତ ନାଇଁ ହେବାର ତା ଯେ। ତ ଆମେ ଫାଇନାଲି ଖେଟି ଯାଇଛୁ ରେଙ୍ଗାଲପାଲିରେ। ନୋ ବଲ୍, ଫିଟ୍, ଦୁଇଜଣ ଫିଟ୍ ମିଳିଯାଇଛି। ଆଉ ଏଠି ଗୋଟେ ମାରିଛନ୍। ଚାର। ଫରବା କି ଫ୍ରି ହିଟ୍ ବଲ୍ କି ଗୋଟେ। ଆଉ ଏଠି ଗୋଟେ ମାରି ଦେଇଛନ୍। ଛକା। କରିଛନ୍ତି, 4 ରନ୍ ହେଇଯାଇଛି। नहीं है, नहीं है, नहीं है। ଆଉ 1 ରନ୍। नहीं है, सर्किल। और उठा के मारने के प्रयास, लेकिन 4 रन मिलेगा यहाँ अंपायर के द्वारा और ललित के खाते में। बढ़िया बॉलिंग रे भाई। और ये अंपायर का इशारा, आउट। और बढ़िया बॉलिंग, बॉलिंग बढ़िया। ଏଟାକେ ଝୁରି ତୁରି ଝୁରି ତୁରି ଝୁରି ଯା। ନି ଗାନ୍ଧୀ। ଉଠା। फिर से बॉल को रोक दिया चंदन ने और गेंद। और ये धीमी गति के साथ फील्डर के हाथ से बॉल। ବରଫ ଖାଇ ଦଉଛୁ, କୋଉଠି ରହୁଛି? କେ ଜାଣେ? 600 ମିଟର। ଏଇ ବୋଲେ ତ 600 ମିଟର ଗଲା ବୋଲ। ଦେଖବା ଲୋକେ। ବାକି ନୂଆଗୁଡ଼ା ବ୍ୟାଟିଂ ଟା। ଗୋଟେ ବଲ୍। 134। ଗୋଟେ ବଲ୍, ଓଭର ସରିଗଲା। ଏବେ କଲମପୁର ବ୍ୟାଟିଂ କରବେ। 134, 135। ତ ଗାଇସ୍, ଇପାଖେ କଲମପୁରର ତିନିଟା ୱିକେଟ୍ ପଲେଇ ଯାଇଛେ। ଏନେ ୱିକେଟ୍ ଏବେ ଗଲେ ବ୍ୟାଟ୍ସମ୍ୟାନ୍ ମାନେ ପଲେଇ ଯାଇଛନ୍ ଆର୍ ମାରବା ଦଲ୍ ମାନେ ବି ଅଛନ୍, ମାରୁଛନ୍ ବଲନୁ। ତ ୱିକେଟ୍ ଭଲ୍ ମାରୁ ମାନେ ୱିକେଟ୍ ପଲେଇ ଗଲା ଅଛେ। ତ ଦେଖମା କେ ଜିତଛି କେ ହାରଛେ। ଯେ କଲମପୁର ଏକା ଜିତି ପାରେ, କଲମପୁର ଭଲ୍ ମାରସନ୍। ଫାର୍ଷ୍ଟ କେତେ ପ୍ରାଇଜ୍ ଅଛି? ହାଁ? କେତେ ହଜାର? ନି ଜାନେ କା। ଏବେ 6 ନା। ଦେଖ, 6 ଓନ୍ଲି 6। ଫୁଲ୍ ଟସ୍ ପଡ଼ିଗଲା ଆର୍ ଡ୍ର। ଏବେ ବି 4 କି 6? 6 ନା। ସିଧା ହେଟାକେ ଦେଲେ ଜି। କଣା କି? ସରି, କଣା ନି ବୋଲେ, ଆମ ତ ସେ ବାଇକ୍। ହେ? ଡବଲ 6। ଗଲା। बातचीत करते हुए। ଫାଇନାଲ ମ୍ୟାଚ୍ କି କେନ୍ତା ହୋ, ଜାନି ତ ନି ହେବାର୍। ଇଟା ଟିକେ ଖୁବ୍ 12 ବଲେ 22 ରନ୍। 6, 6, 12, 12, 24, ଚାରଟା 6। ଚାରଟା 6 ହେଲେ ହେଇଯିବା। ଗୋଟେ ଓଭର ବିଟ୍ ହେଇଗଲା ବେଲେ। ଗଲା। ଆରେ ବାବା, ହେଇଯିବା, ହେଇଯିବା। 12 ବଲେ କେତେ ଓଭର ବଲେ? 12 ବଲେ ଚାରଟା 6। ହଁ, ହେଇଯିବା। ଗୋଟେ ଓଭର ଗଲା ବେଲେ ମାତ୍ର ନାଇଁ ନା। 6 ବଲେ ନେବି ତ ଛଅଟା 6 ମାରିଦେଲେ କି କାଇଁ ଦେଲା, ହେନ୍ତା ପରା ନା ହୋ। ଖତମ ନା। ଦେଖମା କିଏ ଜିତୁଛେ, କିଏ ହାରୁଛେ। ଚାରଟା ବଲ୍। ଚାରଟା ବଲ୍ ନିସି। 12 ବଲେ ଚାରଟା 6। 6 ତ ଦରକାର ନାଇଁ। ଏ ହେ, ତଲେ ଦେଇ ଦଉଛେ ରେ। 11 ବଲ୍ 22 ରନ୍। ଗୁଡ୍ କରୁଛି ସେଟା ଆଡଭାନ୍ସ। ହେ ବୁଢ଼ା ଭଲ୍ ମାରୁଛେ, ହେ ଇ ବାଟେ ଆସ୍ଲା ବେଲେ ମାରି ବି ଦେବା। ହେଁ? ହେ ଡେଙ୍ଗା ବଟା। ହେ ଉଲ୍ଟେ ବି ଦେବା ଇ ବାଟେ ବୋଲଛେ। ଇ ବି ମାରବା ଯେ, ଦେଖୁଥ। ଏବେ ଛଅ, ଏ ହେ। ନି କୋଇ ହେ ବୁଢ଼ା, ଛଅ ଆରାମ ସେ ହେଇଯିବା। ତିନ୍, ହଁ, ଚାର୍ ବଲେ ବି ହେଇଯିବା। ହେଇଯିବା। ୱାଇଡ୍। ଭैया फिर हम रेडी ही कितना ମାରି ଦେଲେ ଛଅ ଚାରିଟା। ହଁ, ହଇ। ଏଟା ପୁରା ଏନ୍ତା ମ୍ୟାଚ୍ ଦେଖବାକେ ଭଲ୍ ଲାଗ୍ସି। ପୁଚ୍ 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 କରୁଥିବା ଜୀବନ। ଆନ୍ଧ୍ରା। ଆନ୍ଧ୍ରା ବାବା, ଆନ୍ଧ୍ରା ବାବା। ଏଇ ଦେଖ। ମୋକେ ମାରି ଦଉଥିଲେ ନା ଏବେ। 6 ବଲେ 16 ରନ୍। 6 ବଲେ 16 ରନ୍। 6 ବଲେ 16 ରନ୍। 6 6 12। ୱାଇଡ୍, ୱାଇଡ୍। ଇବା। ୱାଇଡ୍ ଏଇଟା ସତକୁ। ଏବାଟେ ପଲାଲା। ତିନିଟା ୱାଇଡ୍। ଏଇଟା ୱାଇଡ୍ ହେ। ଚେ, ଏ ହେ। କେତେ ବଲେ, କେତେ ବଲେ? ଚିତ୍ର? ନାଇଁ ସେ, ଆଉଟ୍ ନାଇଁ ସେ, ଆଉଟ୍ ନାଇଁ ସେ। Not out. କିଏ ଧି ଆସୁଛି ନା? ହେଁ? କିଏ ଡାଇରେକ୍ଟ ବଲ୍ କୁ ଦେଇ ଦଉଛି, ଜିତଲେ ନା ବୋଲି କରି। କେତେ ବଲ୍ କେତେ ରନ୍ ଗା? 2 ବଲ୍ ଥିବା କଣ ଅଛି? ଏ ପ୍ରଭୁ। ଜୀବନ ପୁଚ୍ ପୁଚ୍ କରୁଛେ ନା। ବଲ୍ ଫାଡ଼ି। ବଲ୍ ଫାଟଲା ନାଇଁ। ଓ ପିଣ୍ଟୁ, କେତେ ରନ୍ ଅଛେ? ନୋ ବଲ୍ ଦଉଛନ୍, ଜିତବା କାଜେ। ସତ୍ ନା, ଫାଡ଼ି ବଲ୍ ନି ଜିନେ କେନ୍ତା? ଦେଖ କରସି ଯେ। ଦେଖି ବଲ୍ ଦିଅ ଆରେ। କେତେ ବଲି? ଦୁଇ ବଲି? ଦୁଇ ବଲି 14 ରନ୍। ଦୁଇ ବଲେ 14 ରନ୍। କେନ୍ତା ଛଅ। ତିନ୍ ବଲ୍ ପରା ଅଛେ ତାକି, ହାଁ? ଧର୍, ପାଞ୍ଚ ବଲ୍ ଅଛେ ତା। ପାଞ୍ଚ ବଲ୍ ଅଛେ ତା? ହେଇଯିବା ନା ତାନେ। କଲମପୁର ହାରଲା, କଲମପୁର ସେ କଲମପୁର ଜିତବା, ଦେଖୁଥ। ପିଣ୍ଟୁ ବିନା ତ ଜିତଲା, ଦେଖ ନା। ପିଣ୍ଟୁ ବିନା। ଆରେ କଲମପୁରିଆ ମାନେ। ତାପରେ ୱିନ୍ ହେଇଯାଇଛନ୍ କଲମପୁର, ବେଲେ ଇଟା ଫାଇନାଲ୍ ମ୍ୟାଚ୍ କେ ଯାଇଛନ୍ ସେମାନେ। ଏଠି ବିଜୟ ଦାସ ଅଛନ୍ ଦେଖୁଥିବେ, ଯେ କି ୟୁଟ୍ୟୁବର ଗୁଟେ, ତାକର୍ ଭିଡ଼ିଓ ବି ମୁଇଁ ଦେଖ୍ସି, ଭଲ୍ ଲାଗ୍ସି। 25 ନମ୍ବର ଜର୍ସି, ଧୋବ୍ ପ୍ୟାଣ୍ଟ ପିନ୍ଧଛନ୍। ଖେଲ୍ ସରି ସାରି ଯାଇଛେ, ମୁଇଁ ଘରକେ ଆସି ଯାଇଛେଁ। ଦେଖଲା ତ 30 ବଲେ 60 ରନ୍ ଦରକାର ଥିଲା, ତ କଲମପୁର ଫାଇନାଲ୍ ଯାଇଛେ। ତ ଫାଇନାଲ୍ ଦିନ ଯେ କଥା ତମକେ ଆରୁ କ୍ରିକେଟ୍ ଖେଲ୍ ଦେଖାମା। ଭିଡ଼ିଓ ଯଦି ଭଲ୍ ଲାଗଲା ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରବେ। ତ ମୁଇଁ ଘରକେ ଖେଲ୍ ଗୁଟା କରିବି, ତ ମୁହଁ ମୁହାଁ ଟିକେ ଧୋଇ କରି ଫ୍ରେଶ୍ ହବା। ତ ଜୟ କଳାହାଣ୍ଡି।